Hey friend, welcome back to my new vlog. ଆଉ ସଭେ କେନ୍ତା ଅଛ? ଭଲ୍ ଥିବ ଆଉ ଆଶା କରବି ସବୁଦିନ ଭଲରେ ରୁହ, ପୁରା ସ୍ମାଇଲ୍, ପୁରା ସବୁବେଲେ ହସୁଥିବ। ତ ଫ୍ରେଣ୍ଡ, ଆଜିର୍ ଭ୍ଲଗ୍‌ରେ କି ଦେଖାବାକେ ଚାହିଁବି ଯେ ଆମର୍ ଘର୍ ପାଖେ କେନ୍ତା ବର୍ଷା ହେଲେ କେନ୍ତା କେନ୍ତା ହେଇଯାଏସି, ପୁରା ବର୍ଷାରେ ଆମର୍ ଘର୍ କେନ୍ତା ଅଛେ, ଆମର୍ ଘର୍ କେନ୍ ଜାଗାରେ ଅଛେ, ଆମର୍ ଘର୍ କେନ୍ତା ଅଛେ, ଆମର୍ ଘରର ଟିକେ ଟିକେ ଦେଖାବି। କାଏଁ ଲାଗି କି ବର୍ଷା ହେଇଯାଉଛେ, ତ କାଏଲ୍ ରାତି ତ ଯେନ୍ତା ବର୍ଷା ହେଲା ତମେ ତ ଜାନିଛ, ପୁରା ଯେତେ ବର୍ଷା ଯେ ନେଇ କୁହନା। ତ ଆଜ୍ ମୁଇଁ କାମ୍ ବି ନାଇଁ ଯିବି, ଦୁକାନ ବି ନାଇଁ ଯିବି ନା, ଡ୍ୟୁଟି ବି ନାଇଁ ଯିବି, ପୁରା ବୋର୍ ବେଲେ ବୋର୍ ଲାଗି ଯାଉଛେ। ତ କାଣା କରିବି, ଭ୍ଲଗ୍ ଗୋଟେ ବନେଇ ଦେସି, ଟିକେ ଟିକେ ବୁଲମା ଟିକେ ଖାଲି। ଆଜ୍ ମୁଇଁ ବୁଲବି, ଆଉ କିଛି ତ ନାଇଁ ଦେଖାଏ ବଲ ନା, ଆମର୍ ଘର୍ ପାଖେ ପାଖେ ଟିକେ ଦେଖାବି ଖାଲି। ତ ଠିକ୍ ଅଛେ, ଚାଲ ଦେଖମା। ତ ଫାଇନାଲି ଫ୍ରେଣ୍ଡ, ଆମର୍ ଘର୍ ବାହାରେ ଟିକେ କିଛି ଏନ୍ତା ଅଛେ, ଦେଖ, ଦେଖି ପାରୁଥିବ, ଆମର୍ ଘର୍ ବାହାରେ ପୁରା ଏନ୍ତା କିଛି ଅଛେ। ଏଟା ଆମର୍ ଘର୍, ଦେଖ, ପୁରା ବାହାରେ ଏନ୍ତା କିଛି ସିନ୍ ଅଛେ, ଦେଖି ପାରୁଥିବ ସିନ୍। ତ ଏଟା ଆମର୍ ଘର୍, ଆମର୍ ଘର୍ ରହେଲା ଏଟା। ତ ଦେଖି ପାରଲ, ଏଟା ଆମର୍ ଘର୍ ଏନ୍ତା ଅଛେ, ବେଶୀ ବଡ଼୍ ଘର୍ ନାଇଁ ନା ବଲନୁ, ପୁରା ଜରି ଜୁରା ଆଡ଼ା ଯାଇଛେ, ପୁରା ଏନ୍ତା ଅଛେ ଘର୍। ତ ଚାଲ, ଆମେ ଘର୍ ପାଖେ ତ ଦେଖଲ, ଆମେ ଟିକେ ଟିକେ ଆମର୍ ବ୍ୟାକଗ୍ରାଉଣ୍ଡ ଟିକେ ଦେଖମା, ପୁରା ଆଗେ କେନ୍ତା କେନ୍ତା ଅଛେ ସବୁ ଦେଖମା। ଜୁଡ଼ି ରହନ୍, ମୁଇଁ ଆପଣମାନକେ ସବୁ ଦେଖଉଛେଁ, ଚାଲ। ତ ଫ୍ରେଣ୍ଡ, ଚାଲ ଦେଖମା, ଏଟା ଆମର୍ ଇଟା ରାସ୍ତା ଗୁଟେ ଦିଖୁଛେ, ଏଟା ଆମର୍ ଚୁଆଁକେ ଯିବା ରାସ୍ତା। ତ ଦେଖମା, ଆମର୍ ଚୁଆଁ କେନ୍ତା ଜାଗାରେ ଅଛେ ଦେଖାମା। ତ ଫ୍ରେଣ୍ଡ, ଦେଖି ପାରୁଥିବ ରାସ୍ତା, ଦେଖୁଛ କେନ୍ତା ରାସ୍ତା ଅଛି, ପୁରା ଝାର ଝୁରା ଅଛି ଆର୍ ପୁରା ରାସ୍ତା ପୁରା ଖାତରା ହେଇଛେ ହୋ। ତ ଦେଖଲ, ଏଟା ଆମର୍ ଚୁଆଁ, ଏଟା ଆମର୍ ଚୁଆଁ। ଚୁଆଁ ଷ୍ଟାଇଲ୍ ଦେଖୁଛ ତ, ପୁରା ଏସି ଫେସି ଲାଗିଛେ ହୋ ଚୁଆଁରେ। ତ ଏଟା କେଁ କେଁ ଆମର ରୁପିଛେ ହୋ ଆମ୍ମା, ଦେଖୁଛ ତ କେଁ କେଁ ଗଛ ଆମର ରୁପିଛେ। ଏଟା ଗୁଟେ ଆମର ଆକାଶ ଭାଇ ଦେଖୁଥିବ। ଆକାଶ ଭାଇ, କେଁଟା କରୁଛ ଭାଇ? କାଣା କରୁଛ ଏଟା? କେଁଟା ଗଛ ରୋପବ କେଁ? କେଁଟା, କେଁ ଗଛ? ଶାଗୁନ ଗଛ। ଶାଗୁନ ଗଛ ଆମର ରୋପବ ଯେ ହାଇ ଟିକେ କରିଦିଅ ଆମର ଭିଡିଓରେ। ହଁ, ଦେଖୁଥିବ ସେ ଆମର ଆକାଶ ଭାଇ ଗୁଟେ, ଏଇଟା ମୋର ସାନ ଭାଇ ଗୁଟେ ନା, ଆମର ରେ ଆସିଛେ। ତ ସେ କରୁଛେ ନା ଗଛ ରୋପବା ପରେ ସେ। ତ ଦେଖୁଥିବ ପୁରା ଜାଗା କେନ୍ତା ମସ୍ତ ଅଛେ ନା, ମକେ ତ ଭଲ୍ ଲାଗ୍ସି ଭାଇ ମାନେ ଏନ୍ତା ଜାଗାରେ ରହେବାର୍ ଲାଗି। ତମକେ କେନ୍ତା ଲାଗ୍ସି ଯେ କହି ନି ପାରେ ବଲନୁ, ବାକି ମକେ ମସ୍ତ ଲାଗ୍ସି, ବୁଝଲ ତ। ଏଇଟା ଗୋଟେ କରଲା ଗଛ ଗୁଟେ ଅଛେ, ଦେଖୁଛ ତ କେନ୍ତା କରଲା ଗଛ, କେନ୍ତା ଘର୍ ବନେଇ କରି ରଖିଛୁ। ଦେଖ ଆମର ଘର୍ ଦେଖ ହୋ, ଖାତରା ଦିଶୁଛେ ନେ। ୟା, ଘର୍ ବି ତ ମାରନ୍ ନେଇ କୁହନା ଯେନ୍ତା ଦିଶୁଛି ଯେ। ଭାଇ, ଯେ ତମେ ଏଇଟା କାମ କରବ କି? ଯୋଉ ଦେଖାମୁ ଟିକେ, ହେ ବାଡ଼େ ବାଟି ବୁଲମୁ ଟିକେ, ପଛେ କଲେ ନି ହେବା। ତ ଦେଖୁଥିବ କେନ୍ତା ଅଛେ ପୁରା ସିନ୍, ପୁରା ଖାତରା ଅଛେ, ଦେଖୁଛ ତ। ଏଇଟା ଆମର ଜାଗା, ଇ ଲୋକନ୍ ଯେନ୍ ଟିନା ଫିନା ମାନେ ଦେଇ ଦେଇଛୁ ନା। ତ ଏଟା ରଖି ଦେଇଥ ଭାଇ, ଚାଲ ଯୋ, ଏ ବାଟେ ଯିମା। ତ ଦେଖଲ ପୁରା କେନ୍ତା ଅଛେ। ତ ଆମର ଏବେ ଘର୍ ଆମର ପଛ୍ ଆଡ଼େ ଯିମା। ଆମର ଆକାଶ ଭାଇ ବି ଯିବା ଆମର ସଙ୍ଗେ। ଟିକେ ଗୋଟେ ଲୋକ୍ ଟିକେ ଭଲ୍ ନି ଲାଗେ ବୁଲଲେ, ବୁଲି ବୁଲମା ତ ପୁରା ଦୁଇ ଲୋକ୍ ବୁଲମୁ ଟିକେ। ସାନ ଭାଇ ଗୋଟେ ଅଛେ, କିଏ ନି ନା ଏକଲା ହୋ। ତ ଏବେ ଆମର ଘର୍ ପଛ୍ ଆଡ଼େ ଯିମା, ଦେଖମା ଆମର ଘର୍ ପଛ୍ ଆଡ଼େ କେନ୍ତା ଅଛେ। ତ ମୁଇଁ ବ୍ୟାକ୍ କ୍ୟାମେରାରେ ଦେଖେଇ ଦେସି କେନ୍ତା ଅଛେ, ଦେଖି ପାରୁଥିବ। ଏଇଟା ଆମର ଘର୍ ପଛ୍ ସାଇଡ୍ ଯୁଛୁ, କେନ୍ତା ରାସ୍ତା ମାନେ ଅଛେ ଦେଖୁଛ ତ, ଡର୍ ଲାଗିଯିବା ହୋ ରାତି ଚାଲବ ବୋଇଲେ। ତ ଦେଖି ପାରୁଥିବ, ଏଇଟା ଗୋଟେ ଝରକା ଅଛି ହୋ, ଏଇଟା ଇ ଝରକାରେ ତ ମୁଇଁ ରଖ୍ସି ଆରୁ ହେନେ ପାର୍ ଭିଡିଓ ବନାସି ଆମର୍ ଘର୍ ତି ହୋ। ତ ଏଇଟା ଆମର୍ ଘର୍ ପଛ୍ ଆଡ଼େ ବି ଦେଖ କେନ୍ତା ଗେଟ୍ ଅଛି, ଆଗ୍ ଆଡ଼େ ଦେଖୁଥିବ ଗେଟ୍ ଅଛି, ପଛ୍ ଆଡ଼େ ଖାତରା ଗେଟ୍ ଅଛି ଦେଖୁଛ ତ। ଏଇଟା ପଛ୍ ଆଡ଼େ ପୁରା ରାଉଣ୍ଡ ମାରସୁଁ ବୁଝଲା ଆମର୍ ଘର୍ ପୁରା। ଏଇଟା ପଛ୍ ଆଡ଼ର୍ ଗେଟ୍ ତି ମୁଇଁ ବାହାରୁଛେ ବେଲେ ମୁଇଁ ଆଗ୍ ଆଡ଼ର୍ ଗେଟ୍ ରେ ଏତ୍କି ନି ବାହାରେ, ଆଗ୍ ଆଡ଼ର୍ ଗେଟ୍ ରେ ଗଲେ ପଡ଼ା ଭିତରକେ ଯିବାର ପଡ଼୍ସି, ଏନୁନ୍ ଗଲେ ଟିକେ ସର୍ଟକଟ୍, ସର୍ଟକଟ୍ ରେ ଆମେ ମେନ୍ ରୋଡ୍ କେ ଯିସୁଁ। ତ ପୁରା ଇ ରାସ୍ତାରେ ମୁଇଁ ଆସା ଯାଏସି ଦୁକାନ ଫୁକାନ, ଡ୍ୟୁଟି ଫ୍ୟୁଟି ଯେନେ ଗଲେ ବି ଇ ରାସ୍ତାରେ, ବୁଝଲ? ଇ ରାସ୍ତାରେ ଦେଖୁଥିବ, ଇ ରାସ୍ତା ବି ଏକ ଇଟା କେନ୍ଟା ଭାବୁଥିବ ତମେ, ଦେଖୁଛ କେନ୍ତା ଅଛି। ତ ଇ ରାସ୍ତାରେ ମୁଇଁ ଯାଇ। ତ ଫ୍ରେଣ୍ଡ, ଦେଖୁଛ କେନ୍ତା ଅଛି ରାସ୍ତା, ଦେଖୁଛ ତ, ଦେଖେଇଦେଲି ଯେ ଇ ରାସ୍ତାରେ ଆମେ ଯାଇସୁଁ। ତ ଏଇଟା ମାନେ ଧାନ ମାନେ ଝାର କି ଆଡ଼େ ଧାନ ମାନେ ବୁନିଛେ, ଧାନ ମାନେ ବୁନା ବୁନି ହେଇଗଲା ନା। ତ ଫାଇନାଲି ଦେଖୁଥ ପୁରା ରାସ୍ତା, ପୁରା ସିନ୍ଟା ପୁରା କେନ୍ତା ମସ୍ତ ଅଛେ ନା, ଏକ ନମ୍ବର ବୱାଲ। ତ ଇନୁ ଦେଖ ଆମର୍ ଘର୍ ଦିଶୁଛି, କେନ ଗଲା ଆମର୍ ଘର୍? ହଁ, ହେ ଦେ। ଦେଖ କେନ୍ତା ଦିଶୁଛେ ଆର୍ କେନ୍ତା ଏରିଆରେ ଅଛୁ ନା, ପୁରା ନେଇ କୁହ ନା। ଆମର୍ ଏରିଆକେ ଦେଖିଲେ ମକେ ଡର୍ ଲାଗ୍ସି ହୋ। ବାକି ଭଲ୍ ଲାଗ୍ସି ନା, ବାକି ଇ ବର୍ଷା ମାସେ ଟିକେ ଯେନ୍ତା ହେଇଯାଏସି ନା, ପୁରା ଖାତରା ଅଛେ କେନ, ସିନ୍ ମାନେ ପୁରା ମସ୍ତ ଲାଗୁଛେ। ତ ଫାଇନାଲି ଇଟା ଗୁଟେ କେଁ ମସିନ୍ ଗୁଟେ ବନା ଯାଇଛେ ନେ, ଇଟ୍ ଫିଟ୍ ମାନେ କାଁ କାଁଟା ମାନେ ବନାବେ ଯେ ନାଇଁ ହେବାର୍ ତା କମ୍ପ୍ଲିଟ୍। ଇନୁ ପୁରା କେନ୍ତା ଦିଶୁଛେ, ମେନ୍ ରୋଡ୍ ତମକେ ନାଇଁ ଦିଶବାର୍ ନେ, ମେନ୍ ରୋଡ୍ର ରାସ୍ତା ଦେଖେଇ ଦେବି କେ ଟିକେ? ତ ଟିକେ ଥାବ, ବ୍ୟାକ୍ କ୍ୟାମେରାରେ ଦେଖେଇ ଦେସି ମେନ୍ ରୋଡ୍ ରାସ୍ତା। ଇଟା ହଉଛି ଇନୁ ଯିମା, ମେନ୍ ରୋଡ୍ ରାସ୍ତା ତମେ ନାଇଁ ଦେଖି ପାରୁଥିବ, ଦିଶୁଥିବା। ଦେଖ, ଯେନେ ଘର୍ ଭଲା ଗୁଟେ ନାଇଁ ଦିଶୁଛେ କେଁ? ଦେଖୁଛ ତ ନା, ଏଇ ଘର୍ ଭଲା ଗୁଟେ ନାଇଁ ଦିଶୁଛେ? ଦେଖ, ରାସ୍ତା ଗାଡ଼ି ମାନେ ଆସୁଛେ, ସେଟା ମେନ୍ ରୋଡ୍ ରାସ୍ତା। ତ ମୁଇଁ ତମକେ ରାସ୍ତା ତକ ଦେଖେଇ ଦଉଛେ ଖାଲି, ଇନୁ କେନ୍ତା କିନା ଯାଏସୁଁ ମେନ୍ ରୋଡ୍କେ। ଫାଇନାଲି ଇନେ ପୁରା କେନ୍ତା କେନ୍ତା ଅଛି ହୋ। କାଦୋ ଭାସି ଯିବା। ୱାଠିଆ। ୟା, ଓଲଜି ଓଲଜି ଯାଇଥିଲେ ରେ। ବୁଆ। ତ ଫାଇନାଲି ଫ୍ରେଣ୍ଡ, ଇଟା ଆମର୍ ରାସ୍ତା ଅଛେ, ମେନ୍ ରୋଡ୍ର ରାସ୍ତା। ତ ଦେଖି ପାରୁଥିବ, ଏଟା ହଉଛି ଆମର୍ ମେନ୍ ରୋଡ୍ର ରାସ୍ତା ଅଛେ। ଇ ରାସ୍ତାରେ ଗଲେ ପୁରା ମେନ୍ ରୋଡ୍କେ ପହଞ୍ଚସୁଁ। ଆଉ ଏନ୍ତା ଯାଇ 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 ପୁରା ରାସ୍ତା ଅଛେ, ହେନ୍ତା ଛକ୍କେ ପହଞ୍ଚସୁଁ। ତ ଏବେ ତ ଛକ୍ ଆଡ଼େ ନି ଯାଉ ନା, ପେନ୍ ପୁରା ମାରଲେ ଛତା ଛତି ବି ନି ଧରଲା ଆର୍ ଭିଜି ଭୁଜା ଗଲେ ଅଡୁଆ ହେଇଯିବା। ଦେଖଲ କେନ୍ତା ଥିଲା ମେନ୍ ରୋଡ୍ ରାସ୍ତା। ତ ଏବେ ନାଇଁ ଯାଉ ନା ଛକ୍ ଆଡ଼େ, ବେଲେ ପେନ୍ ଫୁନା ମାରଲେ ଭିଜି ଭୁଜା ଗଲେ ପଛେ ଅଡୁଆ ହେଇଯିବା। ତ ଫାଇନାଲି ନାଇଁ ଯାଉ ନା। ତ ମୁଇଁ ତମକେ ଦେଖେଇ ଦେବି, ବୋର୍ଡ ବି ନାଇଁ ଆସିଥିବା ହୋ। ପେନ୍ ତ ମାରଲା ବଲନୁ ଯେ ଭୁରି ପେନ୍ ମାରଲା ମାତ୍ର ବୋର୍ଡ ଆସି ହୋ, କେନ୍ତା ଯେ ବୋର୍ଡ ନାଇଁ ଆସିଥିବା। ବୋର୍ଡ ଆସିଥିଲେ ମୁଇଁ ଦେଖେଇ ଦେଇଥିତି ଟିକେ, ବୋର୍ଡ ଟିକେ ଯାଇଥିତୁ ପୁରା ଟିକେ 2 କିଲୋମିଟର ଅଛେ ବାକି ଯିବାର୍ ଲାଗି ହାତୀ ନଦୀ। ହାତୀ ନଦୀ ଦେଖିଥିତି, ପୁରା ବୋର୍ଡ ଫୋର୍ଡ ଦେଖୁଥିତି। ପୁରା ଇ ଲୋକନ୍ ପୁରା କେନ୍ତା ମସ୍ତ ଅଛେ ନା ଜାଗା, ପୁରା ପବନ ଆସୁଛେ ଆର୍ ଯେନ୍ତା ଲାଗୁଛେ ନା। ୱାଓ, ଆମର୍ ଘର୍ କେନେ ଗଲା ନାଇଁ ଦିଶବାର୍। ଦେଖ, ଇ ଲୋକନ୍ ଅଛେ, ଆମର୍ ଘର୍ ନାଇଁ ଦିଶବାର୍ ନା, ଦିଶଛେ କେଁ ହୋ? ଦିଶଛେ କେଁ ଭାଇ ଘର୍, ଦିଶଛେ ଆମର୍ ଘର୍? ଇ ଘର୍ କେନ୍ ଆଡ଼େ ଗଲା ଆମର୍? ହଁ, ତ ଫାଇନାଲି ଦେଖଲ ତ ଆମର୍ ଘର୍ ରାସ୍ତା କେନ୍ତା ଅଛେ, ପୁରା ଜାଗା। ନାଇଁ କୁହ ନା ହୋ, ଆଗ ଆଡ଼େ ବି ତମକେ ନାଇଁ ଦେଖେଇ, ଆଗ ଆଡ଼େ ପଛ୍ ଆଡ଼େ ବି ଘର୍ ଏଇଲି, ଆଗ ଆଡ଼େ ନାଇଁ ଦେଖେଇ। ତ ଆଗ ଆଡ଼େ ଦେଖାବି କି ଇ ଲୋକନ୍ ବ୍ଲଗ୍ ଷ୍ଟପ୍ କରବି? ଆଗ ଆଡ଼େ ଦେଖିଦେମା, ଆଗ ଆଡ଼େ ଟିକେ ଦେଖିଦେମା। ମୁଇଁ ଯାଇସି ଆମର୍ ଘର୍ ପାଖେ ଆର୍ ୱାପସ୍ ଆଗ ଆଡ଼େ ଟିକେ ଦେଖିଦେମା। ଆମର୍ ଘର୍କେ ବ୍ୟାକ୍ ଯାଉଛୁଁ, ତ ଇନ ଗୁଟେ ଭାଇ ଗୁଟେ ଅଛନ୍। ଆମର୍ ଭାଇ ମାଛ୍ ଧରୁଛନ୍। ଭାଇ, ମାଛ୍ ଅଛି କିରେ? ନାଲି କରୁଛ? ତ ଭାଇ ଦେଖୁଥିବ, ସେ ନାଲି ବନଉଛେ, ପୁରା ଖେଲୁଛେ, ପୁରା ମସ୍ତ କିନା। ଇନ ପାଏନ୍ ଫାଏନ୍ ମାନେ ଅଛେ ଯେ। ଭାଇ, ତୋର୍ ନାଁ ଟିକେ କହିଦେ ରେ। ରିତେଶ। ହାଇ କରିଦେବା ଟିକେ, ହାଇ କରିଦେ ଟିକେ। ହ୍ୟାଲୋ, ହାଇ କରିଦେ ଟିକେ। ନାଇଁ, ସେ ହାଇ କରି ନି ଜାନେ, ହାଇ ନି କରେ ବୋଲଛେ, ସେ ଲାଜ ହେଇଯାଉଛେ। ତ ଦେଖୁଥିବ ସେ କେନ୍ତା ବନଉଛେ, ଖେଲୁଛେ। ତ ଫାଇନାଲି ଚାଲ ଯିମା ଆମର୍ ଘର୍। ଦେଖ, ବ୍ୟାକ୍ ଆର୍ ପାର୍ ଆସ୍ଲୁ, ସେ ଜାଗାକେ ପହଞ୍ଚିଲୁ। ତ ଜଲ୍ଦି ଟିକେ ଯିମା ଆମର୍ ଘର୍କେ, ପୁରା ତମକୁ ଆଗାଡ଼େ ଟିକେ ଦେଖେଇଦେମା। ଫାଇନାଲି ଆମର୍ ମେନ୍ ଗେଟ୍କେ ପହଞ୍ଚି ଗଲୁ। Main gate entry. ତ ଆମେ ଇ ବାଟୁ ଆସିଥିଲୁ, ତ ଏବେ ଇ ବାଟୁ ଯିବା। ଏନ୍ତା ଅଛି, ଦେଖୁଛ ତ, ଖାତରା ଅଛି ହୋ। ଆମର ଦେଖୁଛ ଫୁଲ୍ ଗଛ ମାନେ କେନ୍ତା ରଖିଛୁ। ଇଏ ଫୁଲ୍ ଚାଷ୍ ବି କରସୁଁ ହୋ, କେନ୍ତା ଅଛି। ଫୁଲ୍ ଗଛ ତ ନାଇଁ କୁହନା ହୋ, ଯେନ୍ତା ଦିଶୁଛି ଯେ ଫୁଲ୍ ଚାଷ୍ ବି କରସୁଁ, ଦେଖୁଛ ତ। ଦେଖୁଥିବ, ଦେଖ, ଏଇଟା ଗୋଟେ ଆମର ଜାମ୍ ଗଛ ଗୋଟେ ଦେଖ। ଆଉ ଏଇଟା କାନ୍ଦୁଲ ସେଙ୍ଗା ଗଛ ମାନେ ଦେଖ, ଲାଇନ୍ କେ ଲାଇନ୍ ଅଛି। ଏଇଟା ଗୋଟେ କେଁ ଗଛ ବସନ୍ ଗା ଭାଇ? କରନ୍। କରନ୍, କରନ୍ ଗଛ ନାଇଁ ସେ ବେ? କେଁ ଦାତୁନ୍ ଏଇଟା କରସୁଁ ଯେ? ତ କରନ୍ ହେଇଥିବ, କରନ୍ ଗଛ ଗୋଟେ ଅଛି, ସାନ୍ ସାନ୍ ହେଇଛି। ତ ଦେଖ, ତ ଆମର ଆଗାଡ଼ର ରାସ୍ତା ଦେଖାମା, ଆଗାଡ଼ର ରାସ୍ତା ଦେଖ ବୋଲେ ତ ଆର୍ ଘବରି ଯିବ। ଦେଖ, ଏଇଟା ଆମର ଆଗାଡ଼ର ରାସ୍ତା। ଟେନେଣେନେ। ୱାଓ, ଆଗାଡ଼ର ରାସ୍ତା ଆର୍ ଡେଞ୍ଜର ଅଛି କେଁ ବୋଲଛେ। ଏଇଟା ଗୋଟେ ଗେଟ୍, ପାକିସ୍ତାନର ଗେଟ୍ ନାଇଁ ସେ ହୋ, ଇଣ୍ଡିଆ ଗେଟ୍। ୱାଓ, ଗେଟ୍ ଯେନ୍ତା ଲାଗିଛେ ନା, ହୀରା ମାନେ ଲାଗିଛେ। ଏଇଟା ଦେଖୁଛ ତ, ଗେଟ୍ ତି ସୁନା, ହୀରା, ମୋତି ମାନେ ଲାଗିଛେ ଆମର ଗେଟ୍ରେ। ତ ଫାଇନାଲି ଏଇଟା ଆଗାଡ଼ର ରାସ୍ତା, ଆଗାଡ଼ର ରାସ୍ତା ବି ଖାତରା ଅଛି। ଫାଇନାଲି ଆଗାଡ଼ର ରାସ୍ତା ଯିମା, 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 ଯିମା ବେଲେ ସେ ଏନେ ଗୋଟେ ଦେଖୁଥିବ ଘର୍ ଗୋଟେ ଅଛେ, ସେ ଘର୍ ଭିତରେ ଗୋଟେ, ସେ ଘରରୁ ଗୋଟେ ହେତା ରାସ୍ତା ଗୋଟେ ଅଛେ, ପଡା ରାସ୍ତା ଗୋଟେ ଅଛେ। ତ ଏ ବୁଆ, କେନ୍ତା ଅଛି। ତ ଦେଖ, ଇଟା ଫାଇନାଲି ଆମର ଆଗାଡ଼ର ରାସ୍ତା। ଇନୁ ଦେଖେଇ ଦଉଛେ ମୁଇଁ ସବୁଆଡ଼େ ଆମର ଆଗାଡ଼ର ସିନ୍ ମାନେ। ଦେଖ, ଆଗାଡ଼େ ହେଟା ଯେନ୍ ଘର୍ ମାନେ ଦିଶୁଛେ, ଦେଖ, ଇଟା ଆମର ପଡା ଭିତର। ଇ ଘର୍ ମାନେ ଅଛେ, ଇଟା ଆମର ପଡା ଭିତରୁ ପୁରା ଏନ୍ତା ହେଇକରି, ଏନ୍ତା ହେଇକରି, ଏନ୍ତା ହେଇକରି ହେଟା ଗୁଟେ ଅଛେ ଘର୍। ଦେଖ, ଫିର୍ ସେ ଆଇଲା ଇ ଘର୍ ଛାଡ଼ିକରି ଆମର୍ ଘର୍, ଟେନା ଆମର୍ ଘର୍, ପୁରା ଆମର୍ ଘର୍ ପୁରା ଲାଷ୍ଟରେ ଅଛେ। ଦେଖୁଛ, ଆମର୍ ଘର୍ ପୁରା କେନ୍ତା ଜାଗାରେ ଅଛେ ନା, ଆମର୍ ଘର୍ ଭଲିଆ ବି ନାଇଁ ଦିଶେ, ଗଛ୍ ଭିତରେ ପୁରା ସମି ସୁମା ଦେଇଛେ, ପୁରା ଆମର୍ ଘର୍ ବି ନାଇଁ ଦିଶେ, ପୁରା ଏନ୍ତା କିଛି ସିନ୍ ଅଛେ, ପୁରା ମସ୍ତ ପୁରା ସିନ୍ ଅଛେ। ଇଲା ଗୋଟେ ଆମର ଝରଣା ଗୋଟେ ବାହାରୁଛେ, ଦେଖୁଛ ତ, ୱାଓ। ତ ଫ୍ରେଣ୍ଡ, ଦେଖଲ ପୁରା ଆମର୍ ଘର୍, ଫୁକି ମୁକି ଘର୍। ୱାଓ, ଦେଖିଦେଲ ଆମର୍ ଘର୍ କେନ୍ତା ହେଲା, ପୁରା ସିନ୍‌ରେ ପୁରା ସବୁ ଦେଖଲ। ଏବେ ଆଉ କାଣା କର୍ମା ହୋ, ଆର୍ କିଛି ଜାଗା ବି ନାଇଁ ନା କି ଆମର୍ ଘର୍ ପାଖେ କିଛି ଭଲ୍ ଖାସ୍ ସିନ୍ ବି ନାଇଁ ନା, କାଣା ଦେଖାମି? ବଏଡ଼ ପଚରାଲି ତ ବଏଡ଼ ନି ଆସଲାର୍ ବେଲ, ନାଇଲେ ହାତୀ ନଦୀ ଯେଇଥିତୁ, ବଏଡ଼ ବୁଡ଼ା ଟିକେ ଦେଖିଥିତୁ ଆର୍ ଖତରା ଲାଗିଥିତା। ତ ଫ୍ରେଣ୍ଡ, ଆଜି ଟିକେ ବୋର୍ ଲାଗୁଥିଲା, ଯାହା ବି ବନେଇଦେଲୁ। ତ ଫ୍ରେଣ୍ଡ, ଭିଡ଼ିଓ ବି ଏତ୍କି ତ ଭଲ୍ ନି ଲାଗିଥିବା ବଲ, କେନ୍ଟା ଦେଖାଲି ହୋ, କିଛି ଭଲ୍ ନି ଲାଗିଥିବା, ଫିର୍ ବି ଭଲ୍ ଲାଗଲା ଲାଇକ୍ ଆଉ କମେଣ୍ଟ ଆଉ ସବସ୍କ୍ରାଇବ୍ କର ହୋ ଭାଇ, ଟିକେ ସପୋର୍ଟ ଟିକେ କର ନା, ଆଗକେ ଆର୍ ଭଲ୍ ଭଲ୍ଟା ଦେଖାମୁ। ତ ମୋର୍ ଚ୍ୟାନେଲ୍ ସବସ୍କ୍ରାଇବ୍ କର, ଆରୁ ଭଲ୍ ଲାଗଲା ବେଲେ ସିଓର ସେୟାର କରବ ଭିଡ଼ିଓକେ। ଆରୁ ନେକ୍ସଟ ବ୍ଲଗ୍‌ରେ ପୁରା ତଡ଼କା, ପୁରା ଆଉ ଭଲ୍ ପୁରା ତଡ଼କାରେ ପୁରା ଗୁଟେ ଖାତରା ଜିନିଷ୍ ଗୁଟେ ଦେଖାବି। ନେକ୍ସଟ ବ୍ଲଗ୍‌ରେ ପୁରା ମସ୍ତ କିନା ଆନବି ଆଉ ଦେଖାବି। ତ ଧନ୍ୟବାଦ। ଜୟ ହିନ୍ଦ, ଜୟ ମା ଲଙ୍କେଶ୍ୱରୀ।